ହ୍ୟାଲୋ ଗାଇଜ୍, ଇଟା ଆମେ କାମ୍ କରି ପଲେଇ ଆଇଲୁନ। ଇଟା ଦେଖ, ପଲସ୍ତର ମାରମୁ, ତାପରେ ଇଟା ଆମେ ଲାଟ୍ରିନ୍ ଭିତରକେ ଇଟା ଉତରିମୁ। ଇହାଦେ ଦେଖ, ଇଟା ଦେଖ ହସ୍ପିଟାଲ ଆମର କେସିଲାର। ଇଟା ଲାଟ୍ରିନ୍ ଭିତରକେ ଉତରିମୁ। ସବ୍ ପିଲାମାନେ ଆର୍ ଦେଖ, ଠିଆ ଉତରି ସାରିଲେନ ଭିତରକେ। ଏଟା ଦେଖୁଥିବ, ଏଟା ଦେଖ, ଏଟା ଉତରୁଛେ ସିଢ଼ି ଥିନ୍ ତଲକେ ଉତରି, ଡରି ଡରି ଉତରୁଛେ, ହିଟି ପଡ଼ମି କେଁ ଭେଲ୍ ବୋଲି। ଦେଖି ପାରୁଥିବ, ଏଟା ଦେଖ। ଚାଲ ଆଗକେ ଆର୍ ଭିଲ୍ ଦେଖମା ପଲସ୍ତର ମାରବାଟା। ଦେଖ, ଏଟା ପଲସ୍ତର ମାରବାଟା ଆମେ ତିନିଟା କେନ୍ତା ପିଟୁଛୁଁ। ଦେଖ, ଏଟା ମସଲା ଦଉଛନ୍ ପିଲାମାନେ। ଏଟା ଦେଖ, ତାପରେ ଏଟା ମଚାନ୍ ମାରୁଛନ୍, ସିଆଡ଼େ ଘୋଲ୍ ଦଉଛନ୍। ଏଟା ଦେଖ, ଠିଆ କରି ଏଟା ମାଗୁଛନ୍ ମସଲା ମସଲି। ଏଟା ସବ୍ ପଲସ୍ତର ପିଟା ଚାଲିଛେ ଏଟା। ଦେଖ, ଏଟା ମସଲା ଛିନୁଛନ୍ ଇଆଡ଼େ, ଇଆଡ଼େ ପେମାଦା ଏଟା ପିଟୁଛନ୍। ଦେଖ, କେନ୍ତା ଏଟା ଦେଖ, ସବୁ ଇଆଡ଼େ ପିଟୁଛନ୍ ଏଟା। ଦେଖି ପାରୁଥିବ, ଏଟା ଲାଟ୍ରିନ୍ ଏଟା ପଲସ୍ତର ମାରଲେ ଦିନେକେ ଏଟା ସବ୍ ସାରମୁ। ଏଟା ସାରି କରି ଘରକେ ପଲାବାର୍ ଲାଗି ଏଟା ବାହାରଲୁନ। ଦେଖ, ଇଆଡ଼େ ଶୁଇଛନ୍, ଏଟା ପଲାବାର୍ ଲାଗି ମୋର୍।